Hello guys, welcome back to my YouTube channel Sujata Sahu official. Welcome କରୁଛେଁ ମୋର ଆଉ ଗୁଟେ ଭ୍ଲଗ୍ ଭିଡ଼ିଓକେ। ତ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ତ ଚାଲୁନ୍, ଆଜି ପଣସ ତରକାରୀ ରାନ୍ଧମା କେନ୍ତା କିନା ଆପଣମାନକେ ଦେଖଉଛେଁ। ତ ଫାଇନାଲି ମୁଇଁ ଇଟା ସବୁକେ ଧୁଇ ଧୁଆ କିନା, ପଣସକେ ଧୁଇ କିନା ମୁଇଁ କରେଇରେ ଦେଇଦେନିନ। କାଏଁଯେ କି ବଏଲେ ଇଟାକେ ସିଝେଇ ଦେମା, ଆଲୁ, ଚନା ଆଉ ପଣସକେ ଟିକେ ସିଝେଇ ଦେମା। ଆପଣମାନେ କେନ୍ତା କିନା ରାନ୍ଧସନ୍ ଯେ, ଆପଣମାନେ ମତେ ଇ ରେସିପିଟା ସିଓର ବତାବେ। ତ ମୁଇଁ କେନ୍ତା କିନା ରାନ୍ଧୁଛେଁ, କେନ୍ତା ନି, ଆପଣମାନକେ ଆଜି ଘରେ କାଣା କନି କାଣା ନି ଆପଣମାନକେ ଚାଲୁନ୍ ବତଉଛେଁ। ଫେର୍ ଚନା ଥିଲା, ଚନାକେ ଧୁଇ ଧୁଆ କିନା ମୁଇଁ ଲଗେଇଦେମି ଇନ। ଆଉ ସେଟାକେ ଢାବି ଦେମା। ଆଲୁ ତ ନି ମିଶାବା ତାଲି, ତ ଆଲୁକେ କାଟି କୁଟା କିନା ଇନେ ଦେଇଦେମା। ତ ଚାଲୁନ୍, ଇଟାକେ 5-10 ମିନିଟ୍ ଛାଡ଼ିଦେମା। ଫେର୍ ମୋର୍ ମା ଅନାନ୍ ଦେଇ ଦେଇଥିଲେ, ଅନାନ୍ ଦେଇଦେଲା ବାଦ ମୁଇଁ ଇନେ ପାନି ଗରମ ହେଇଯାଇଥିଲା ନ, ତ ସେଥିର୍ ଲାଗି ମୁଇଁ ଇନେ ଚଉଲ୍ ଲଗେଇଦେମି। ତ ଚଉଲ୍କେ ଧୁଇ ଧୁଆ କିନା ମୁଇଁ ଇନେ ଲଗେଇଦେମି। ଆଉ ଚଟୁରେ ମୁଇଁ ଚଟି ଚଟି କିନା ନଉଛେଁ, ଯେହେତୁ ସେନ ପାନି ଉତରି ଯିବା। ଆଉ ସେଟାକେ ଏବେ ଚଉଲ୍କେ ଲଗେଇଦେମି। ତ ଦେଖୁନ୍, ଆଉ ଆଗକେ କାଣା କରନି କାଣା ନାଇଁ ଭିଡ଼ିଓରେ ବନେଇ ରହେବ। ତ ଚାଲୁନ୍, ଆପଣମାନକେ ଆଜି ଦେଖଉଛେଁ। ଆପଣମାନେ ପଣସ ତରକାରୀ ଖାଇଲନ କି ନାଇଁ, ମତେ ଟିକେ କମେଣ୍ଟରେ ଜଣାବେ। ଆପଣମାନେ ପଣସକେ କାଟି କୁଟା ବା ଶୁଖେଇଦେଲେ ବି କେତେ ଦିନ ପତେ ହେଇଯିବା, ଆଉ ମଟନ୍ ଭଲିଆ ବି ଲାଗ୍ସି। ତ ଏଇଟା ମୁଇଁ ଚଉଲ୍ ଚୁଲ୍ହା ଲଗେଇଦେବି। ଆଉ ମୁଇଁ ଟିଫିନ୍ ବନେଇ ଦେଇଥାଲି ବେଲେ ମୁଇଁ ଏବେ ମ୍ୟାଗି ସେମିଆ ଘାଟବି ଆଉ ଖାଇବି। ତ ଚାଲୁନ୍, ଆପଣମାନକେ ଦେଖଉଛେଁ। ଫେର୍ ମୁଇଁ କଢ଼େଇକେ ବସେଇ ଦେଲିନ, ଯେହେତୁ ମତେ ସେମିଆ ଘାଟବାର୍ ଅଛେ ସେଥିର୍ ଲାଗି। ତ ଚାଲୁନ୍, ତେଲ୍ ଦିଲା ଗରମ କରିକିନା ଇନେ ସେମିଆ ଘାଟବାର୍ ପ୍ରିପାରେସନ୍ କର୍ମା। ତ ମୁଇଁ ସେମିଆ ଇନେ ଦେଇଦେଲିନ, ତେଲ୍ ଦେଇ ଆସିଲିନ, ମାନେ ମୁଇଁ ବେଶୀ ନି ଦେବାର୍, କମ୍ ଦଉଛେଁ।